ଜୁହାର, କେନ୍ତା ଅଛ ସଭେ? ତ ଆସୁନ୍ ଦେଖମା ଆର୍ ଗୁଟେ ନୂଆ ବ୍ଲଗ୍। ତ ଆମେ ବାହାରି ଗଲୁନ ଟିକେ ବାହାରକେ। ସବୁଦିନ ତ ଘରେ ରହି ରହି ମା ଝିକେ ଗଲୁ ବୋର୍ ଲାଗ୍ସି, ଆର୍ ଇମାନଙ୍କୁ ଗଲୁ ଭଲ୍ ନାଇଁ ଲାଗେ ସବୁଦିନ କାମ କରି କରି ବାହାରେ। ତ କେନ୍ ଦିନରେ ଛୁଟି ଛୁଟା ମିଲଲେ ଟିକେ ବାହାରକେ ଯାଇକରି ଟେହଲି ଆବାଟା ସବୁଥିରୁ ବଢ଼ିଆ ଏ ଆମର୍ ମାନକର୍ ଲାଗି। ତ ନିନି ଆମର୍ ଟିକେ ହୁସିଆର ହେଲାନ, ତାହାକେ ଆଉ ବେଶୀ ପାଉ କରବାର୍କେ ନାଇଁ ପଡ଼ବା, ସେ ନିଜେ ନିଜେ ଚାଲି ଜାନଲାନ। ତ କେତେବେଲେ କେନ୍ତା ଟିକେ ପାଉ କରସୁଁ, ନାହେଲେ ନାଇଁ। ଆଉ ଛୁଆକେ ଧରିକରି କାଣା ଭିଡିଓ ବନାମି? ଛୁଆ ଯେତେବେଲେ ମୋବାଇଲ ଦେଖୁଛେ, ହାତୀ ଘୋଡ଼ା ଇଟା ଦେଖମି ବୋଲୁଛେ, ତ ମୁଇଁ ଆର୍ ବ୍ଲଗ୍ ବନାବାର୍ ଲାଗି ଟାଇମ୍ ବି ନାଇଁ ପାବାର୍। ତମର୍ ମାନର୍ ଯଦି ଛୁଆ ଅଛେ ତ ଜାନି ପାରିଥିବ କି ମୋବାଇଲ ଆର୍ ଛୁଆ ମାନର୍ ଭିତରର୍ କଥା କାଣା ଆଉ କହେମି। ତ ଆମେ ଧୀରେ ଧୀରେ କରି ଆଗକେ ଚାଲୁଥିସୁଁ। ତ ଇଟା ପଲେଇ ଆଇଲୁନ ଗେଟ୍ ନିକେ। ତ ନିନି ଆମର୍ ଡାକୁଥିସି, "ବାପା, ଆସ, ଆସ" କହିକରି। ତ ନିନି ଆମର୍ ବିଲେଇକେ ଦେଖିକରି ଅଟକି ଯାଏସି, ତ ଆମେ ବି ଟିକେ ଅଟକି ଯାଏସୁଁ ଆର୍ ତାର୍ ସାଙ୍ଗେ ମଜା କରସୁଁ। ବାବା, ବାବା। ଭିଡିଓକେ ଲାଷ୍ଟ ରେ ଦେଖ ଆର୍ ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। କାଣା ରହିଯାଇଛି? ଆମର୍ ନିନିକେ ବାହାରକେ ଯିମା ବୋଇଲେ ତାର୍ ଅଲଗା ଲେଭେଲର ଖୁସି ଏ, ଯେନ୍ଟା କି ସେ କହି ବି ନାଇଁ ପାରେ। ତାର୍ ରିଆକ୍ସନ୍ ଦେଖିକରି ଆମକୁ ଲାଗ୍ସି କି ବାହାର ବହିଦେଲେ ତାର୍ ଗୁଟେ ଅଲଗା ଦୁନିଆକେ ପଲେଇ ଆଲା ବାଗିର୍ ଲାଗୁସି। ବର୍ଷା ଲାଗି ସବୁ ଡୁଣା ମାନେ ପେକ୍ ପେକ୍ ହେଇଯାଇଛେ, ଆର୍ ଆମର୍ ବାଇକ୍ ବି ବିଚରାକେ ଭଲ୍ ନାଇଁ ଲାଗବାର୍, ସେ ବି ହସ୍ପିଟାଲରେ ଆଡମିଟ୍ ଅଛେ। ତ ଆମକୁ ଚାଲିକରି ଯିବାର ଯେନ୍ ମଜା, କାରରେ ହଉ କି ବାଇକ୍ରେ ହଉ ଯିବା, ସେଟା ଗୁଟେ ଏତେ ମଜା ନାଇଁ। ତ ଆମେ ମେନ୍ ରୋଡ୍କେ ପଲେଇ ଆଇଲା ପରେ ଗୌରବ ବସ୍କେ ଦେଖସୁଁ, ଯେନ୍ଟା କି ଆମେ ଇ ବସ୍ରେ ହିଁ ଆମର୍ ଶାଶୁଘରକେ ହିଁ ଆନା ଜାନା କରସୁଁ। ତ ଆମର୍ ଗାଁରେ ଘର୍ ବନା ହଉଛେ, ତ ଆମକୁ ଘର୍ ଯିବାର୍କେ ବହୁତ ମନ୍, ବାକି ଛୁଟି ନାଇଁ ମିଲବାର୍, ତ କାଁ କରବ, ଇଥି ନୁ ଆର୍ ବଡ଼ ଦୁଃଖ ହେଲେ କାଣା କହେମି। ତ ଆମେ ସିଧା ପଲେଇ ଆଇଛୁଁ ପନିପରିବାର ଦୁକାନକେ। ତ ଏମାନେ କିଛି ଜିନିଷ୍ ଖାଇବାର୍କେ ପସନ୍ଦ ନାଇଁ କରନ୍, ଯେନ୍ଟା କି ଆମେ ବି ତାକର୍ ଲାଗି ଖାଇ ନାଇଁ ପାରୁଁ। ତ ମୁଇଁ କେଭୁ ନାଇଁ ଖାଇବାର୍ କର୍ଲା, ତ ମୁଇଁ କର୍ଲା ଟିକେ ଆଜି ଯେନ୍ତା କଲେ ହେଲେ ନେମି, ମୋର୍ ଲାଗି ରାନ୍ଧି କରି ଖାଇମି, ତାକର୍ ଲାଗି ଅଲଗା କାଣା ପଛେ ବନେଇଦେମି ବୋଲିକରି ମୁଇଁ ଆଜି କର୍ଲା ଧରସି। ତ ନିନି ଆମର୍ ଇଆଡ଼େ ତାର୍ ଦୁଷ୍ଟାମି ଷ୍ଟାର୍ଟ କରିଦେସି। ସେ ପାନି ଦେଖିଲେ, ସେ ବାହାରକେ ଗଲେ ସେ ଚାଲବାର୍ ବୁଲବାକେ ହିଁ ପସନ୍ଦ କରସି, ଆର୍ ପାନି ଦେଖିଲେ ତ ଛୁଆମାନଙ୍କର ପୁରା କାଁ ବସନ୍ କି କମଜୋରି ପାନି ହିଁ ଏ। ତ ଇଆଡ଼େ ମୁନଗା ଖଣା ଗୁଟେ ଧରିକରି ପଲେଇ ଆସି, ଦେଇ ଦଉଁ ବିଚରେ ତାକରଟା ଦେଇ ଦଉଁ ବୋଲିକରି କହେଲେ ନାଇଁ ମାନଲା, କାନ୍ଦଲା। ତ ମତେ ଟିକେ ଭଲ୍ ନାଇଁ ଲାଗେ, ବିଚରା ମାନେ ବହୁତ ମେହନତ କରି କରି କିଛି ନା କିଛି ଦୁଇ ପଇସା ପାଇମୁ ବୋଲି ବସିଛନ୍। ତ ଆଉ ତିନ୍ ଚାରିଟା ଖଡ଼ା ଧରିକରି ତାର୍ ପଇସା ଆମେ ଦେଇକରି ପଲେଇ ଆସୁଁ ବରା ଖଜା ଦୁକାନକେ କିଛି ଘିନବାର୍ ଲାଗି, କାଏଁ ହେଲା ଯେ ଇନୁ ଗୁପଚୁପ୍, ଚାଉମିନ୍, ମଞ୍ଚୁରିଆନ୍ ଏନ୍ତା କିଛି ଜିନିଷ୍ ନାଇଁ ଖାଇବାର୍କେ, ଯେନ୍ଟା କି ଆମକୁ ବହୁତ ମିସ୍ ଲାଗ୍ସି। ତ ନିନି ଆମର୍ ହଟ୍ କରି କରି ତାର୍ ଚପଲ ଚପଲା ପକାତେ ଲାଲାନ, କାଏଁ ହେଲେ ଯେ କି ତାହାକେ ପସନ୍ଦ ଦେଖି ପକାଲାନ ସେ ଅଙ୍ଗୁର, ତ ଆମେ ତାହାକେ ଅଙ୍ଗୁର ନାଇଁ ଘିନିକରି ଆଗକେ ପଲେଇ ଆଇଲୁ। ତ ସେଥିର୍ ଲାଗି ସେ ଉଁ ଆଁ କେଁ କାଁ କରିକରି ବୁଟ୍ ବୁଟା ତାର୍ ଚପଲ ପକାତେ। ତ ବାହାରକେ ଯେଭେ ହେଲେ ଖାଲି ଗୁଟେ ହିନୁ ଜାଗା ହିଁ ଆମେ ଖାଏସୁଁ ସ୍ୟାଣ୍ଡୱିଚ୍, ଯେନ୍ଟା କି ବହୁତ ଭିଡିଓରେ ତମେ ମାନେ ଯେନ୍ ମାନେ ରେଗୁଲାର ଦେଖୁଛ, ଦେଖି ପାରୁଥିବ। ତ ଏଇ ଗୁଟେ ହିଁ ଜାଗା ଅଛେ, ସ୍ୟାଣ୍ଡୱିଚ୍ ଟିକେ ଖାଇ ପାରବ ରେ, ଏନ୍ତା କିଛି ଭଲ୍ ଜିନିଷ୍ ନାଇଁ ମିଲବାର୍ ଇନୁ, ଯେନ୍ଟା କି ଖାଇ ପାରବ। ତ ଆମେ ପଲେଇ ଯାଇଥିସୁଁ ସ୍ୟାଣ୍ଡୱିଚ୍ ଆସ୍ଲା ବେଲେ, ଯେତେବେଲେ ଆମେ ଆଇଲୁ ସେନୁ ସ୍ୟାଣ୍ଡୱିଚ୍ ଅର୍ଡର ଦେଇ ଦେଇଥିଲୁ ନ, ଯେନ୍ କି ଅର୍ଡର ଦେଇ ଦେଇଥିଲେ ଆରାମସେ ଆସ୍ଲେ ଖାଇ ପାରମୁ ଆର୍ ପଲାମୁ ବୋଲିକରି। ତ ସ୍ୟାଣ୍ଡୱିଚ୍ ରେଡି ହେଇଯାଇଥିଲା ନ ଆମର ଆସୁନ୍ ଆସୁନ୍। ତ ନିନି ଆମର୍ କଲି କରସି ଯେ ଫେର୍ ତାହାକେ ଅଙ୍ଗୁର ଘିନବାର୍ ଲାଗି ପଲେଇ ଯାଏସୁଁ। ତ ନିନି ଆସ୍ବା ଯାଏ ମୁଇଁ ଖାଇଦେସି, କାଏଁ ହେଲା ଯେ କି ମୁଇଁ ଆଇଲେ ନିନିକେ ଭୁର୍ତାମି ଆର୍ ସେମାନେ ଖାଇବେ ବୋଲିକରି ମୁଇଁ ଖାଇବାର୍କେ ଲାଗି ଯାଇଥିସି। ବାହାରକେ ଯିବ ବୋଲେ ଦୁହି ଲୋକର୍ କୋଅପରେସନ୍ ନାଇଁ କରବ ବୋଲେ ଛୁଆ ଗୁଟେ ଧରିକରି ଯିବାର୍ ଆସ୍ବାର୍ଟା ଅସମ୍ଭବ ଏ, ହଇରାଣ ବି ହେଇଯିବ। ତ ସ୍ୟାଣ୍ଡୱିଚ୍ର ଆଜି ଟିକେ ଭଲ୍ ନାଇଁ ଲାଗୁଥାଇ, କାଏଁ ହେଲା ଯେ କି ଯେନ୍ ମାନେ ବନଉଥିଲେ ସେମାନେ ନାଇଁ ବନେଇ, ଅଲଗା କିଏ ଜଣେ ବନଉଥିଲା। ତ ହେଥିର୍ଲାଗି ବୋଧେ ଭଲ୍ ନାଇଁ ଲାଗ୍ବାର୍, ନୂଆ ନୂଆ ଜଣେ ବନଉଛେ ତ। ନିନି ଏବେ ଏତେ ହଟ୍ କରୁଛେ ଯେ କାଣା ବାହାରକେ ଯିମି 2 ମିନିଟ୍ ଲାଗି ହେଲେ ବଲବ। ତ ନିନି ଯେନ୍ତା କଲାନ ଯେ ଆର୍ ମୁଇଁ ବାହାରକେ ନାଇଁ ଆସେନ ଘେଁ ବାଗିର୍ ଲାଗ୍ସି। ଲେକିନ୍ କେତେ ହେଲେ ଘରେ ରହେବ ହୋ? ଇ ଲୋକ ବି ବୋରିଂ ଲାଗି ଯାଏସି, ନିନି ବି ବୋର୍ ହେଇକରି ସେ ବି କାନ୍ଦସି କି ବାହାରକେ ଟିକେ ଗଲେ ତାହାକେ ବି ଫ୍ରି ଲାଗତା ବାଗିର୍। ତ ଛୁଆମାନେ ଅନ୍ ହଟ୍ କଲି ତ କରବେ, ସେଥିର୍ ଲାଗି ବାହାରକେ ହେଲେ ନାଇଁ ଗଲେ କେତେ ହେଲେ ଘରେ ରହିଥିବ ଏକଲା। ତ ଆମେ ପଲେଇ ଯାଏସି, ମତେ ତ ମୁଇଁ ସଣ୍ଡେ ହେଲେ କି ଚାଲ ବାହାରକେ, ନାଇଁ ନେଲେ କଲି। ତ ଇ ଭିତରେ ଇମାନେ ବି ତାକରଟା ସ୍ୟାଣ୍ଡୱିଚ ଖାଇବାର୍ କେ ଲାଗି ଯାଇଥିସନ୍, ତ ମୁଇଁ ତ ଆଜି ନାଇଁ ପାରେ। ତ ମୋର୍ ହାଫ୍ ଖାଏସି ଆର୍ ହାଫ୍ ଦେଇଦେସି ତାହାକୁ, ମତେ ଆଜି ଭଲ୍ ନାଇଁ ଲାଗବାର୍ ଟେଷ୍ଟ ଟିକେ, ତମେ ଖାଇବ କେଁ ଖାଇଦିଅ ବୋଲସି, ତ ଖାଇଦେସନ୍। ତ ଆମେ ଖାଇ ଖୁଆ କରି ବାହାରି ଆସୁଁ ଘରକେ। ତ ଆମକୁ ଫେର୍ କିରାନା ସାମାନ ଟିକେ ଘିନବାର୍ ଥିସି, କେନ୍ ହେଲା ଯେ କି ଆମର୍ କିରାନା ସାମାନ ବହୁତ ସରିଗଲାନ। ତ ଚାଲତେ ଯିବ, ସବୁନୁ ଟିକେ ଟିକେ ଘିନି ବିକି କରି ଏନ୍ତା ତ ଟାଇମ୍ ପାସ୍ କରି କରି ମାଇଣ୍ଡ ବି ଫ୍ରେଶ୍ ହେଇଯିବା। ଆଡ଼େ ଚାଲବ ବୁଲବ ଯେ ଗୋଡ଼ ହାତ ବି ଟିକେ ଫ୍ରେଶ୍ ଲାଗବା। ତ ଇମାନେ ପଲେଇ ଯାଏସନ୍ କିରାନା ଦୁକାନକେ। ତ ଜାଣା ଜାଣା ଘିନବାର୍ ଥିସି ମାନେ ଘିନି ଆନସନ୍। ମୁଇଁ ତ ଭିତରକେ ନେଇକରି ନାଇଁ ଯାଏ, ନାହେଲେ ନିନି ଫେର୍ କରି କରବା, ଜାଣା ଗୁଟେ ଦେଖବା, ଧରି ବସବା ଆର୍ କାନ୍ଦି ବସବା ନାଇଁ ଆନଲ ବେଲେ। ତ ମୁଇଁ ଟିକେ ଡିଷ୍ଟାନ୍ସ ନୁ ଥିସି ନିନି ନୁ ବଞ୍ଚବାର୍ ଲାଗି। ତ ଆମେ ଘିନି ଘିନା କରି ଫେର୍ ଚାଲି ଆସୁଁ ଘର୍ ଆଡ଼େ। ତ ବେଶୀ ଟାଇମ୍ ବି ନାଇଁ ସେଟା କଲୁନ, ଖାଇ ପିଇ କରି ଘିନା ବିକା କରି କରି ପଲେଇ ଆସୁ। ତ ଆମର୍ ବି ଏତ୍କି ଥି ଆମେ ମା ଝି ଖୁସ୍। ତ ଆମେ ଘରର୍ ପାଖ୍କେ ପଲେଇ ଆଇଲୁନୁ। ତ ଚାଲି ଚାଲି ଯିବାର ଅଲଗା ମଜା ଏ ସତେ। ଯେତେ ବାଇକ୍ରେ ଯିବ, ଏତେ ଜଲ୍ଦି ଟାଇମ୍ ବି ପଲେଇ ଆସି। ଚାଲି ଚାଲି ଯିବ, କଥାବାର୍ତ୍ତା ହେତେ ଯିବ, ମଜା ମସ୍ତି କରତେ ଯିବ ବୋଲେ ଗୁଟେ ଅଲଗା ମଜା ଗୁଟେ, ପୁରା ଅଲଗା ମଜା ଏ। ଇଆଡ଼େ ମୋର୍ ହଜବେଣ୍ଡ ମଜା କରତେ ଆସୁଥାନ୍, ତ ଜୟ ବଜରଙ୍ଗ ବାଲି, ଜୟ ବଜରଙ୍ଗ ବାଲି କହେତେ ଆସୁଥାଏ ମୁଇଁ। ତ ଇନ ଦେଖଲି ଗଞ୍ଜା ପୁଟେ ତେ ଇଟାକେ କୁଟ ତ ଝାଁଟେ ବୋଲୁଥିଲି ଯେ, ତାର୍ ଘର୍ ମାଲିକ୍ ଅଛେ ଆଗାଡ଼େ, ମତେ ଦି ଝାଁଟ ନା କୁଟି ଦଉନ ବୋଲିକରି ଡରେ ଫେର୍ ଚାଲ ଚାଲ ବୋଲୁଥିଲି। ଜୟ ବଜରଙ୍ଗ। ଚଲ, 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 ଚଲ ତ। ତ ଆସ୍ଲା ବେଲେ ନିନିକେ ପାଉ କରି କରି ଆସ୍ଲି, କେଁ ହେଲା ଯେ ଗଲା ବେଲେ ସେ ଚାଲ୍ ଚାଲ୍ ଆରାମ ସେ ମଜାରେ ଗଲା। ତ ଆଇଲା ବେଲେ କାନ୍ଦୁଥିଲା, ତ ତାକେ ଧରିକରି ମୋର୍ ବି ହାତ୍ ଛେଇ ବସଲାନ, ତ ଜଲ୍ଦି ମୁଇଁ ଘରକେ ପହଞ୍ଚିସି ବାଗିର୍ ଲାଗୁଥିଲା। ଆମକୁ ଚଘବାର୍ ଅଛେ, ଗୁଟେ ଦୁଇଟା ଛାଡ଼ି କରି ତିନିଟା ପରସ୍ ଚଘବାର୍ ଅଛେ, ତ ମୁଇଁ ଟିକେ ଏକ୍ସଚେଞ୍ଜ କରିଦେସି। ଶାଗ୍ ତୁନ୍କେ ମୁଇଁ ଧରସି, ତମେ କେଁ ନିନିକେ ଧର ବୋଲସି। ଆର୍ ଉପରକେ ପଲେଇ ଯାଏସୁଁ ଯେ ନିନିକେ ଝୁମରା ଲାଗି ଯାଏସିନ, ସେ ଦିନ ଭର୍ ନାଇଁ ଶୁଇ। ଯେତେ ଚେଷ୍ଟା କଲେ ଶୁଇଲେ ଆମେ ଟିକେ ଶୁଇ ପାରମୁ ବୋଲିକରି, ବାକି ସେ ଶୁଇଲା ନାଇଁ ବୋଲିକରି ଆଏଲା ବେଲନୁ ସେ ଝୁକୁଥାଏ। ତ ଆମେ ଅଧା ପାଉଁ ଚଘି ଗଲୁନ। ତ ମତେ ବି ଇଆଡ଼େ ହାତ୍ ଚିଉଥାଏ ଶାଗ୍ ତୁନ୍ ଧରିକରି ବୁଚକା। ତ ଆମର୍ ନିନିକେ ଦେଖ, ଇଆଡ଼େ କେନ୍ତା ଝୁକୁଛେ ଯେ ଦେଖଲେ ହସା ଲାଗ୍ବା। ତ ମିଡିଲ୍ରେ ରହେସନ୍ ଆମର୍ ଓନର୍ ଘରେ, ତ ଇଟା ମିଡିଲ୍ ଫ୍ଲୋର୍ ଏ। ତ ଆମେ ରହେସୁଁ ଉପରେ। ତ ତାକର୍ ବଢ଼ିଆ ଅଛେ, ଇନୁ କାଁଚ୍ ଗ୍ଲାସ୍ ଲଗା ହେଇଛେ ଯେ ବଢ଼ିଆ ଦିଶି। ତ ନିନି ଆମର୍ ଅଧା ବାଟୁ ଝୁପତେଲ୍ ଝୁପତେଲ୍ ଆଲାନ, କେନ୍ତା ଝୁପୁଛେ ଯେ ମୋର୍ ଇଆଡ଼େ ମୁନଗା ଖଡ଼ା ବି ପଡ଼ି ଯାଇଥିସିନ। ତ ମୁଇଁ ଫେର୍ ବେଟି ଆନସି, ପଇସା ଦିଆ ହେଇଛେ, କାଁ ହେଲା ଯେ ଗୁଟେ ହେନ୍ତେ ଯିବା ବୋଲିକରି। ତ ଆସ୍ଲା ବେଲେ ଦେଖ୍ସି ଯେ ନିନି ଆମର୍ ଝୁପତେଲ୍ ଝୁପତେଲ୍ ହି ଆସୁଥିସି, ତାକେ ଜୋର୍, ବହୁତ ଜୋର୍ ଝୁମରା ଲାଗିଥିଲାନ। ତ କେନ୍ତା ଝୁପୁଛେ ଦେଖ ସେ ଝୁମରା ଲାଗି। ଇଆଡ଼େ ମୋର୍ ହାତ୍ ଚିଆଉଥିଲାନ ବେଲେ ଜଲ୍ଦି ଟିକେ ଚାଲ ଘରକେ ବୋଲୁଥିଲି। ତ ଫାଇନାଲି ଆମେ ପଲେଇ ଆଇଲୁନ ଆମର୍ ଘରକେ। ତ ନିନି ଆମର୍ ପୁରା ଶୁଇ ଗଲାନ। ହଁ, ହାତ୍ ଚିନି ଶୁଇବା ବେଲେ ଇ ଲୋକ୍ ହେଲେ ଟିକେ ଶାନ୍ତରେ ରହେବ। ତ ମୋର୍ ହାତ୍ ବହୁତ ପେନ୍ ହଉଥିଲା। ମୁଇଁ କାଁ ହେଲା ଯେ ଇ ବୁଚକା ପିଣ୍ଡାଟାକେ ପକାସି, ବାକି ଲାଗି ଯାଉଥିଲା ନ। ତ ମୁଇଁ ସିଧା ପଲେଇ ଯାସି କିଚେନ୍ ସାମାନ ପତର୍ ଥୁଇବାର୍ ଲାଗି। ତ ମୁଇଁ ଜଲ୍ଦି କରି କେନ ଗୁଟେ ଥୁଇମି ବୋଲିକରି ଜଲ୍ଦି ଉତରାସି ନ। ତ ମୋର୍ ହାତ୍ ଇଆଡ଼େ ପୁରା କେନ୍ତା ହେଇଯାଇଥିଲା ନ, ଛାଁଟ୍ କରି ବି ନାଇଁ ହଉଥାଇ ନ। ତ ମତେ ବହୁତ ଟିକେ ପେନ୍ ହଉଥିଲା। ତ ମୁଇଁ ଯେନ୍ ଯେନ୍ ଜିନିଷ୍ ପତର୍ ଅନା ହେଇଥିଲା, ତା ସବୁକେ ବାହାର୍ କରି କରି ଯେନ୍ ଯେନ୍ ଥୁଇବାର୍ କଥା ଥୁଇଦେସି। ତ ଆଜି ସେମାନେ ବାହାରେ କିଛି ଖାଇଦେଲେ, ତାହାକୁ ଆଉ ଭୋକ୍ ନାଇଁ କରେ। ତ ମୁଇଁ ମୋର୍ ଲାଗିର୍ ଆଉ ନିନିର୍ ଲାଗିର୍ ଖଡ଼ା ଆଲୁ ଭାଜିଦେମି ଆଉ ଭାତ୍ ରାନ୍ଧିଦେମି। ସେମାନଙ୍କର୍ ଲାଗିର୍ ତ ବରା ଅନା ହେଇଛେ, ସେମାନେ ବରା ଖାଇଦେଲେ ରହିଯିବେ। ତାହାକୁ ଭାତ୍ ହେତ୍କି ସେଟା ନାଇଁ, ଭାତ୍ ହେଲେ ଯାଇନ ଚଲମି, ବାକି ମୁଇଁ ଭାତ୍ ନାଇଁ ହେଲେ ନାଇଁ ଚଲେ। ତ କିଛି ଟାଇମ୍ ଗଲା ପରେ ମୁଇଁ ତାକର୍ ଲାଗି ନେଇ ଦେସି, ଯେମାନେ ଖାଇବାର୍ ଲାଗି ଆନିଥିଲେ ବରା। ତ ମୁଇଁ ବି ଖାଏସି, ଏନ୍ତା ନାଇଁ କି ସେମାନେ ଏକଲା ଖାଇବେ, ଦୁଇ ଜଣ ଖାଏମୁ। ତ ଆମର୍ ଆଡ଼ର ୱେଦରଟା ଦେଖ, ବଢ଼ିଆ ଅଛେ, ବାକି ପାଏନ୍ ପୁନା ଟିକେ ନାଇଁ ବର୍ଷିଲେ ଭଲ୍ ହେବା। କାଏଁ ହେଲେ ଯେ କି ଆମର୍ ସିଆଡ଼େ ଘର୍ ବନ୍ଧା ଚାଲିଛେ, 5-10 ଦିନ୍ ପାଏନ୍ ନା ବର୍ଷିତା ବେଲେ ଘରର୍ କାମଟା ହେଲେ ଟିକେ ହେଇପାରତା। ବହୁତ ଦିନୁ ଆଜକାଲ୍ ଆଜକାଲ୍ ବୋଲିକରି ହେଇଗଲାନ 3-4 ମାସ୍, ଛାତ୍ ପଡ଼ବାରଟା ରହିଯାଇଛେ। ତ ଏତେ ରାଗ୍ ଲାଗୁଥିଲା, ତ ମତେ ତ ଖାଇବାର୍‌କେ ଆର୍ ପସନ୍ଦ ନାଇଁ ଲାଗଲା। ତ ଇଆଡ଼େ ପାଏନ୍ ବର୍ଷୁଛେ, ମୁଇଁ ଛାତ୍ ଉପରକେ ଆସିଛେଁ ଭଏସ୍ ଓଭର୍ କରବାର୍ ଲାଗି। ତ ନିନି ଆମର୍ ସେ ତଲେ କରି ବି ନାଇଁ ଦିଏ, ଲେକିନ୍ କାଁ କରବ, ଫେର୍ ବି କରୁଛେଁ କିଛି। ମୋର୍ ଖୁସି ଆଏ ଇଟାକେ, ମତେ କରବାର୍ ଲାଗି ଭଲ୍ ଲାଗୁଛେ, ଏଥିର୍ ଲାଗି କରୁଛେଁ। ତ ମତେ ବହୁତ ରାଗ୍ ଲାଗଲା, ତ ଇମାନେ ଖାଇଲେ, ମୁଇଁ ଆର୍ ନାଇଁ ଖାଇଲିନ। ତ ରନ୍ଧାବଢ଼ାର ଆଜିର ଖତମ୍ ହେଇଗଲାନ। ତ ନିନି ଆମର୍ ବି ନୁହେଁ ଉଠେ, ତ ନିନି ନାଇଁ ଉଠବାର୍ ଆଗରୁ ମୁଇଁ ଖାଇଦେସି। ତ ମତେ ଟିକେ ଜଲ୍ଦି ଖାଇବାର୍ ପସନ୍ଦ ଆଏ, ବେଶୀ ଲେଟ୍ ହେଲେ ମତେ ଟିକେ ଭୋକ୍ କରସି। ଆଜିର ଭ୍ଲଗ୍‌ଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ।